ଇନର ରହସ୍ୟ ବାବଦରେ କାଣା ଜାନିଛ କେଁ? ଇନର ଗୁମ୍ଫା ବାବଦରେ କାଣା? ହଁ, ରହସ୍ୟ ବୋଇଲେ କାଣା, ଉଭା ବାବା ମାନେ ଅଛନ୍। ଉଭା ବାବା ତ ଏଠାନେ ଯେତେବେଲେ ଯାହାକେ ଦେଖା ଦେବେ, ଯାହାକେ ବାହାରବେ। ଆଉ କିଛି ବର୍ଷା ମାସେ। ତମେ ଗାଏ ଦାମୁର ବାଗିର ଭାଲୁ ଅଛ। ଜୟ ମା ସମଲେଇ, ଜୟ କୋଶଲ। ଆଜ୍ ମୋର୍ ନୂଆ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ ହେ। ଆଜ୍ ଗୁଟେ ନୂଆ ଜାଗାକେ ଆଇଛୁଁ, ପୁୟା ଡୁଙ୍ଗରି, I love ପୁୟା ଡୁଙ୍ଗରି। ଆଉ ଇ ଜାଗାରେ ବହୁତ କିଛି ଦେଖବାର୍ ଜାଗାମାନେ ଅଛେ, ତ ଆସୁନ୍ ଦେଖମା ଭିତରକେ, ବାବା ମଠ। ଆଉ ଇନ ବହୁତ ସୁରଙ୍ଗ, ବହୁତ ଗୁମ୍ଫା, ପୁରୁଣା ବାବା ମଠ ଅଛେ। ଆମକୁ ଇ ମଠ ଭିତରକେ ଯିବାର ଅଛେ ଇହାଦେ। ଆଉ ବହୁତ ଛୋଟ ରାସ୍ତାଟେ ଅଛେ, ଇ ଛୋଟ ରାସ୍ତା ଭିତରୁ ଆମକୁ ଭିତରକେ ଯିବାର ପଡ଼ବା। ତ ଆସୁଁ, ଦେଖୁଁ କେନ୍ତା କରି ଯିମା, ଆଉ ସେ ବାବା ମଠ ନ କାଣା କାଣା ଅଛେ, ଆଗକେ ଆମେ ଦେଖମା ଆଉ ଏକ୍ସପ୍ଲୋର କର୍ମା। ଆଉ ଇନର୍ ଲୋକକେ ବି ପଚରାମା, ଇନର୍ ରହସ୍ୟ ବାବଦରେ, କାଣା ରହସ୍ୟ ଏ, କାଣା କାଣା ଅଛେ ଇ ଜାଗାରେ। ତ ଆସୁଁ ଦେଖମା। ତ ପହଲା ତ ଇଟା ଗୁଟେ ପୁରା ଛୋଟ ରାସ୍ତାଟେ ପଡ଼ଲା, ଆମକୁ ଇନ ଶୁଇକରି ଯିବାର ପଡ଼ବା, କେନ ଶୁଇକରି ବି ଯିବାର ପଡ଼ବା, କେନ ଠିଆ ହେଇକରି ବି ଯିବାର ପଡ଼ବା, ଆଉ କେନ ଲୋହିକରି ବି ଯିବାର ପଡ଼ବା। ବହୁତ ତାର ବଡ଼ ବଡ଼ ଚଟ୍ଟାନ ମାନେ ଅଛେ। ତ ପଛେ ମୋର୍ ଦାଦାଟେ ସାଙ୍ଗେ ଯାଉଛନ୍, ତାପରେ କ୍ୟାମେରା ଧରିଛନ୍। ଏଟା ମୁଇଁ ଆଗକେ ଚଲଲିନ। ଆଉ ଇହାଦେ ଦାଦାର ପାଲିଆ, ଦାଦାକେ ମତେ ଟିକେ ଘିଚବାର୍ ପଡ଼ବା। ତ ବହୁତ ଡେଞ୍ଜରସ୍ ରାସ୍ତା। ପଛଆଡ଼େ ମୋର୍ ଦାଦା ଆଉଛନ୍, ଏଟା ବହୁତ କଡ଼ା ଚଢ଼ବା ଟିକେ। ଦେଖୁନ୍ କେନ୍ତା ଜାଗା ଅଛି ଏଟା। ଗୁମ୍ଫା ଭିତରୁ ଛିଙ୍ଗଲିକରି ଆବାକେ ପଡ଼୍ସି। ହୋମ୍। ହେନକେ ଯାଉଛୁଁ ଏଟା। ତ ଇନର ରହସ୍ୟ ବାବଦରେ କାଣା ଜାନିଛ କେଁ ତମେ, ଟିକେ କହିପାରବ? ଇନର ରହସ୍ୟ ବାବଦରେ କାଣା ଜାନିଛ କେଁ? ଇନର ଗୁମ୍ଫା ବାବଦରେ କାଣା? ହଁ, ରହସ୍ୟ ବୋଇଲେ କାଣା, ଉଭା ବାବା ମାନେ ଅଛନ୍। ଉଭା ବାବା ତ ଏଠାନେ ଯେତେବେଲେ ଯାହାକେ ଦେଖା ଦେବେ, ଯାହାକେ ବାହାରବେ, ଗାଏ ଦାମୁର ବାଗି ବାହାରସନ୍। ବାବା ମାନେ? ନାଇଁ? ଉଭା ବାବା। ହଁ, ହଁ। ହଁ। ବେଲେ ଲୋକ୍ ଦେଖି ବି ପାରସନ୍ କେଁ? ଲୋକ୍ ଦେଖି ବି ପାରସନ୍ କେଁ ବାବା? ଦେଖି ପାରସନ୍, ଯେମାନଙ୍କର ଭାଗ୍ୟ ଠିକ୍ ଅଛେ, ସେମାନେ ଦେଖୁଛନ୍। ଆର୍ କହୁଛନ୍। ଆଗର୍ ବୁଢ଼ାମାନେ ବି କହୁଥିଲେ। ବାବା ମାନେ ବାହାରସନ୍ ବୋଲିକିରି। ହଁ, ଆର୍ ଇ ସୁଲେଇନ ଗୁଟେ ବାବା ହେଟା ମଇ ଚରେଇ ଆନେ ସବୁଦିନ ଆର୍ ଗୁରସ୍ ଟିକେ ଦେଇଦିଏ। କେତେ ଗୁଟେ ବରଷ୍ କି 2 ବରଷ୍ କି 5 ବରଷ୍ ଯେତେଲ୍ ଗଲା ଯେନ୍ତା ବହି ପରେ ଦେଲା, ତାଲପତ୍ରଟା ଆରୁ ଶିକିଲା ଶାରୀ ଦେଲା। ବାବା। ବାବା। ସେଟା ଧରିକିରି ଗଲେ ଯେ ହାଇ ମେ ତାର ଯେନ ଚିକିତ୍ସାଟି କରବା ବୋଇଲେ ଲୋହି ଯାଉ, ଲୋହି। କେନ୍ ଗାଁର ସେମାନେ? ଇ ସୁଲେଇ। ସୁଲେଇର। ହଁ। ବହିବାଲା ଗୁଟେ। ହଁ, ବଡ଼େ ବୁଢ଼ା ବଲ। ହଁ, ହଁ। ସେ ବଢ଼ିଆ ପଇସା। ବୋଇଲେ ଗୁରସ୍ ଧୁଇ ଆସି ଟିକେ ଦେଇଦିଏ ହେନ ଯେ। ବହିଟେ ଦେଇଥିଲି, ଶିକିଲାଟେ ଦେଇଥିଲି। ହଁ, ହଁ। ସେଟା ଗଲା, ଟଣା ଟୁଣା କରିକିରି ଯେମିତି ହେଲା। ସେଟା ଯେନ୍ କବାର୍ କଲେ, ସେ କବାର୍ ଲୋହ। ଲୋହ ହଉଛେ ବୋଲେ। ଯାହାର ଭାଗ୍ୟ ହେଲେ ଯାକ ଦେଖି ପାରୁଛନ୍, ନାଇଁ? ଯାହାର ଭାଗ୍ୟ ଥିଲେ ଯାକ ତାର୍ ମାନେ ଦେଖି ପାରୁଛନ୍। ଭାଗ୍ୟ ଥିଲା ଯେ, ଆମର୍ ଗାଁରୁ ସହରା ଲୋକ୍ ଖାଲି। ଆପଣ କେନ୍ ଗାଁ ଯେ? ଏ ଅଡ଼ାକଷା। ଅଡ଼ାକଷା, ହଁ, ହଁ। ସେ ଜଣେ ଦେଖା ଦେଇଛି। ଗାଏ ଦାମୁର ବାଗିରେ। ଆଉ ଇହାଦେ ଯେନ୍ ଇନ ଯେନ୍ ବାବା ଯେନ୍ ମଠ କରିକି ରହୁଛନ୍ ବାବା? ସେମାନେ ଏବେ ହଉଛେ। କେତେ ବରଷ ହଉଛେ ରହେବାର? ଏଥିର୍ ପ୍ରତିଜ୍ଞା ନାଇଁ। ଓହୋ। ହଁ, ହଁ। ଆଜ୍ଞା। ବାବା ଟାଙ୍ଗର। ହଁ, ହଁ। ଠିକ୍ ଅଛେ ଆଜ୍ଞା, ଧନ୍ୟବାଦ। ଠିକ୍ ଅଛେ ଆଜ୍ଞା, ଆପଣ କହିଲେ ଟିକେ ଭଲ୍ ଲାଗଲା, ରହସ୍ୟ ଟିକେ ଜାନିପାରିଲି। ବୁଢ଼ାମାନେ ବି କହିଛନ୍, ଆମେମାନେ ବି ସେ ଦୁନିଆ ବି ଜାନି। ହଁ। ଏଇଟା ହଉଛେ ଆକ୍ଚୁଆଲି ବାବା, ଏଇଟା ବାବା ମଠ ନାଇଁ କେଁ? ବାବା ଗୁମ୍ଫା। ଜୟ ବାବା। ହଁ, ଏଇଟା ହଉଛେ ସେ ବାବା ଗୁମ୍ଫା। ଜୟ ଶ୍ରୀ। ଓମ୍ ଅପବିତ୍ର ପବିତ୍ର ସର୍ବସ୍ଥାନ। ଏଇଟା ଗୁମ୍ଫା, ଏଇଟା ବାବା ଗୁମ୍ଫା, ଇନୁ ବାବା ପୂଜା ପାଉଛନ୍। ଆଉ ଇନୁ ବହୁତ ଭିତରେ ଅନ୍ଧାର ଅଛେ। ଆଉ ଇନୁ ବାଦଲି ମାନେ ଦେଖିପାରୁଥିବେ, ବହୁତ ସଂଖ୍ୟାରେ ଅଛନ୍। ବହୁତ ବିଶେଷ ସଂଖ୍ୟାରେ ଅଛନ୍। ଏଟା ସୁରଙ୍ଗ ଏ ପୁରା। ଆଉ ଇଆଡ଼େ ବି ଗୁମ୍ଫା ଅଛେ। ଆଉ ଇଆଡ଼େ ବି ପୁରା କେତନି କେତେ ବାଦଲି ମାନେ ଅଛନ୍। ଇଟା ମାଡ଼ିକରି ଗଲେ ବି ଚଲସି ତ ଆଜ୍ଞା? ଏଟା ଗୁମ୍ଫା ଏ, ଗୁମ୍ଫା ଭିତରଟା ଏଟା। ଆଉ ଗୁମ୍ଫା ଭିତରଟା ପୁରା ଏଟା ସୁରଙ୍ଗ, ଅନ୍ଧାର ଦିଶୁଛେ ପୁରା। କେତେ ଦୂର ଗୁମ୍ଫା ଲମ୍ବା ଅଛେ ତ କହି ନାଇଁ ହୁଏ। କାଁ ବୋଇଲେ? ଇଆଡୁ ଗଲେ କାଁ ବୋଇଲେ? ତଲେ କୁଆଁଟେ ଅଛି? ହଁ, କୁଆଁଟେ ଅଛି। ହଁ। କୁଆଁ ଫେର୍ ଚଲବ। ସେପାର୍କେ ଯିବ। ଓ, ଭିତରୁ ଭିତରୁ ଯାଇସି ଉପରକେ? ହଁ, ଭିତରୁ। ଲୋକ୍ ଯାଏସନ୍ ବି କେଁ? ଓ, ଯାଉଛନ୍ ଯେ। ଦେଖ। ଯିବ ରେ ବାବୁ, ଏକଦମ୍। ନାଇଁ, ନାଇଁ, ଆଜି ବିପଦ ତ ନାଇଁ, ଯେତ୍କି ଦୂର ଦେଖି ହେବା, ଦେଖମା ଟିକେ। ନାହେଲେ ସେ ଯେନ୍ ସୁନିଆକେ ଇଠାନ୍‌କେ ଆସଲେ ଯାତ୍ରା ଦେଖି, ଆମର୍ ଇ ଇଠାନେ ଅଛନ୍ କି ନାଇଁ? ବାଦଲି ଲେକିନ୍ ବହୁତ ଅଛନ୍। ବାଦଲି ମାନେ ବହୁତ ଅଛନ୍। କାଣା କି? ବାଦଲି ମାନେ ବହୁତ ଅଛନ୍। ହଁ, ବାଦଲି ଅଛନ୍। ଇ ଭିତରକେ ତ ପାଏନ୍ ପୁନା ବି ନାଇଁ ବହୁତ ଭାବି ଲାଗୁଛି ବର୍ଷା ମାସେ। ନାଇଁ ନା, ତମେ ଗାଏଦାମୁର ବାଗିର୍ ଭାଲୁ ଅଛ। ଭାଲୁ। ସେ ଥିଲେ। ଆଜ୍ଞା, ସେ ସବୁ। ହଁ। ସେ ଯାତ୍ରା କଲା ଦିନେ ତମେ ଇ ଡୁଙ୍ଗରି ଭାଉଁରେ ଏକଲା ବୁଲ ବି କିଛି ନାଇଁ, ଫୁ ନାଇଁ କରେ। ଆର୍ ସାରେ ଦିନେ ଦେଖବ ବେଲେ ଗୋ ଫାଡୁ ଫାଡୁ ଭାଲୁ ଆଉଛନ୍, କଟାଟେ ଅଛି। ତାର୍ ଆଉ ଗୁଟେ ନାଁ ଭାଲୁ ଡୁଙ୍ଗରି ବି ବୋଲସନ୍ ଯେ, ସତ୍ ହେ ନାଇଁ କେଁ? ହଁ। ଭାଲୁ ଡୁଙ୍ଗରି। ବେଲେ ସେନକେ ଗାଏଦାମୁର ବାଗି ପାଏନ୍ ପିଇ ଖରା ମାସେ। ଫୁଲଚାଙ୍ଗରି ଡୁଙ୍ଗରି। ସେ ଫଲାଟା ପରେ ଫୁଲଚାଙ୍ଗରି ଡୁଙ୍ଗରି। ହଁ, ହେଟା ଫୁଲଚାଙ୍ଗରି। ଯେ ସେନୁ କାଣା ଅଛି ଫୁଲଚାଙ୍ଗରି ଡୁଙ୍ଗରି? ସେଟା ଗୁଟେ ଫୁଲଚାଙ୍ଗରି ବୋଇଲେ, ସେନ ବି ପୂଜା ଖାଉଛେ ଚନ୍ଦଲିପାଟର। ଚନ୍ଦଲିପାଟ ଦେବୀଟା। ହଁ, ଚନ୍ଦଲିପାଟର ସେନ ଗୁଟେ କରସନ୍ ତାକର୍ ଭାଗ। ଚନ୍ଦଲିପାଟ ଦେବୀ ବୋଇଲେ ହେ ଯେନ୍ ବାଟେ ବାଟେ ନାଇଁ ଅଛନ୍ ମନ୍ଦିର, ହେଟା ଚନ୍ଦଲିପାଟ। ହଁ, ହେଟା ମନ୍ଦିର। ହଁ, ହଁ। ବୋଇଲେ ଇଏ, ଇନୁ ଗୁଟେ କଥା ହେଇଛେ ଯେ, ସେଟା ସେଠାନେ ବି ସେବା କରୁଛନ୍। ସେ ଇଏ ଚନ୍ଦଲିପାଟ କଲା ସବୁଆଡୁ ପୂଜା କରି ଆଇବେ। ସେନ ଭାତ କୁଟା ପଥର ପାଲ୍ଟି ନେଇଛେ, ସେନ ବଜା ଗଜା ପଥର ପାଲ୍ଟି ନେଇଛେ, ସେନ ଲୋକ୍ ବାକ୍ ପଥର ପାଲ୍ଟି ନେଇଛନ୍ ସେ ସୁମିଆକେ। ସେ ଆଗର ସମୟ। ଆଗର ସୁମିଆକେ। ହେ କଡ଼ ଭିତରେ ହେ ଦେବତା କରୁଥିଲେ କାନ। ତାକର୍ ଯଦି ବି କଲସି ଗଡ଼ୁଟା ଛାଡ଼ି ଗଲା ଯେନ୍ତା, ଗଲା ନେଇ ବେଲକେ ଭାଗ କରୁଛନ୍ ଯେ ଦେବତା ମାନେ ନାଇଁ ପଟୁଛେ। ଭାଗେ ଅଗଲି ଯାଉଛେ। ଦେଖ, ଦେଖ ତ କିଏ କେନ୍ ଆଡ଼େ ଅଛି କାଏଁ ବୋଇଲେ, ଯାଇକିରି ଭାଗ ସେ ତରେ ଅଜେ ହିଁ ତରେ ଅଛି ବୋଲ। ଅଜେ ହିଁ ଯା ଯେନ୍ତା ବୋଇଲେ ଯା, ଯା। ଇ କଲସି ଗଡ଼ୁ ଯେନ ଥିବା ସେନ ଆଉ ମତେ ଦେବୁ ବୋଇଲା। ସେ ଜାନୁ ଏଟା ମା ଛୁଟିଛେ କି ଆନିକି ଥିଉଛେ ଯେ, ସେ ଦେବତାର ବଳରେ ହେଟା ଚନ୍ଦଲିପାଟ ନାଁରେ ପୂଜା କରୁଛନ୍। ଚନ୍ଦଲିପାଟ ପୂଜା। ନାହେଲେ ଉପରେ କରୁଛି। ଯେ ଇନ ଶୁକ୍ଲ ପୂଜା ହେସି କି କାଣା କାଣା ଲାଗ୍ସି? ଏ ବୁଆ, କେତନି ଅଛି ସେ ଦିନ। କେନ୍ ଦିନ ସେ ପୂଜା ହେସି? ଚୈତ ପୁନି ଦିନେ। ଚୈତ ପୁନି ଦିନ। ବେଲେ ବଏଲ୍ ପଡ଼୍ସି। ହଁ, ସବୁ ତ ହତା। ପଡ଼୍। ତେଡ଼ା ହେ। ହଁ, ତେଡ଼ବା ସବୁ। ହଁ। ହଁ। 15-20 ପଟ୍ ପଡ଼ବେ, ସବୁ ପିଇବା। ଗୁଣ୍ଡେ ଏତ୍କି ପକେଇ ଦିଏ, ବିହାନେ ଟିକେ ଲାଗ ପିଇଥିଲେ ଚାଟି ନେବା। ହଁ। ହେତ୍କି ଅଛେ ବଲ। ହଁ। ଇନ ଆକ୍ଚୁଆଲି ଇହାଦେ ଆର୍ କାଣା କାଣା ବାହାରସନ୍ ଭାଇ ଡୁଙ୍ଗରି ନ? ଜୀବଜନ୍ତୁ ମାନେ ଅଛନ୍? ଇହାଚିନି କିଛି ନାଇଁ ନ। ସୁନାର କୁକୁରା ଉଡୁଛେ ପରେ। ହଁ। ଇହାଦେ କିଛି ନାଇଁ। କିଛି ନାଇଁ। ନହେଲେ ସେ ସମୟ ଭାଲୁ ବହୁତ ଥିଲେ। ହଁ, ସେ ସମୟ ଭାଲୁ ଥିଲେ। ଗାଏଦାମୁର ବାଗେ। ଆଉ ସେ ଉପରେ ଯେନ୍ ସେ ଚାନ୍ଦ ଟିପା ବୋଲସନ୍, ହେଟା କାଣା ହେ? ଯେନ୍ ଚାନ୍ଦ ଟିପୁଥିଲେ, କିଏ ଜମିଦାର କି କିଏ ବୋଲସନ୍, ଚାନ୍ଦ ଟିପା ଯେନ୍ ଅଛେ ଡୁଙ୍ଗରି ଉପରେ। ଇଂରେଜ ମାନଙ୍କୁ ମାରୁଥିଲେ କି କାଣା ଗୁଟେ ଯେନ୍ ବୋଲସନ୍, ଚାନ୍ଦ ଟିପା ଯେନ୍ ଟିପି ନ ଯେନ୍ ଅଛେ ବୋଲେ। ସେ ଫାଲେ ନାଇଁ କେଁ, ଡେବ୍ରି ଆର୍ ଟିପି ଉପରେ। ରଜାର ଗଦି। ହେଟା କାଣା କରିଥିଲେ? ଗଦି ତ ଅଛେ ଯେ, ଗଡ଼ ଭିତରେ ସବୁ ଅଛେ, ସେଠାନେ ଯେନ୍ ଦେବତା ଯେନ୍ କରୁଥିଲେ, ସେ ଜାଗା ବି ଦେଖବ ବୋଇଲେ ଫୁଇବେ। ସବୁ କଥା ଗୁଡ଼ାକ ଅଛେ, ପଥର ପାଲଟି ଗଲାନି। ହଁ। ଆଉ ବସିକିରି ଚାନ୍ଦ ଟିପୁଥିଲେ ବୋଲସନ୍, ଇଂରେଜ ମାନଙ୍କୁ ମାରୁଥିଲେ ବୋଲସନ୍। ହଁ, ହଁ, ହେଇଥିବା ବି। ହେଟା ବି ଶୁନବାର୍ ମିଳିଥିଲା କି? ଏ ରାମପୁର ଜମିଦାର, ଇଟା ଜମିଦାର ରଜାର ରଜା ଯେ, ରାଜଧାନୀ ରଜା ଇଟା, ଯାତ୍ରାଟା। ଯେ ଇନ ଜମିଦାର ଇଠାନେ ଥିଲା, ଇ ବୋଲେ ରାମପୁରେ। ସେ ଇଥି ପାହାଡ଼ ନେଇକରି କାମ କରୁଥିଲା। ସଦର ଭୈରବ ରାମପୁର କେତନି କେ ଦିଆହେଇଛି। ଆଉ